ଜୁହାର, ପୁଷ୍ପା ୟୁଟ୍ୟୁବ୍ ଚ୍ୟାନେଲ୍‌ରେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ତ ମୁଇଁ ଆଜ୍ ଲେଥା ରାନ୍ଧମି ଯେନ୍ଟାକି ଦହିର। ତ ମୁଇଁ ନେଇଛେଁ ପିଆଜ୍ ନେଇଛେଁ, ଆମ୍ବୁଲ୍ ନେଇଛେଁ, କରଡି ନେଇଛେଁ, ଟମାଟର୍, ବାଇଗନ୍। ତ ମୁଇଁ କଢ଼େଇରେ ଇହାଦେ ପାଏନ୍ ବସେଇଛେଁ। ପାଏନ୍ ଢୁକି ଗଲା ପରେ ଆମ୍ବୁଲ୍ ପକେଇଦେଲି। ଆମ୍ବୁଲ୍ ପକେଇ ଦେଇ ସାରଲା ପରେ ବାଇଗନ୍‌କେ ପକାଲି। ବାଇଗନ୍ ପକେଇ ଦେଇ ସାରଲା ପରେ ଇହାଦେ ପକାମା ଟମାଟର୍। ଟମାଟର୍ ପକାଲେ ବହୁତ ଖଟା ଲାଗ୍ସି, ଯେନ୍ଟାକି ଖାଏବାର୍‌କେ ବି ଭଲ୍ ଲାଗ୍ସି। ଆପଣମାନେ ବି ଥରେ ଟ୍ରାଏ କରନ୍ତୁ। ତ ଇହାଦେ ପକାଲି ପିଆଜ୍, ପିଆଜ୍‌କେ ବି ପକେଇଦେମା। ପିଆଜ୍ ପକାଲେ ବି ଭଲ୍ ଲାଗ୍ସି। ତ ମୁଇଁ ଇହାଦେ ପକାଲି କରଡି। କରଡି ପକାଲେ ବି ଯେନ୍ଟାକି ଲେଥା ତୁନ୍‌କେ ଆର୍ ଟିକେ ସ୍ୱାଦ୍ ବଢ଼ାସି, ତ ଖାଏବାର୍‌କେ ବି ଭଲ୍ ଲାଗ୍ସି। ଆପଣମାନେ ବି ନିଶ୍ଚିତ ଭାବରେ ଏନ୍ତା ହିଁ କରବେ। ତ ମୁଇଁ ହଲ୍ଦି ପକେଇ ଢାପିଦେଲି। ଢାପି ଦେଇ ସାରଲା ପରେ ତୁନ୍ ତ ଡବକି ଯାଇଛେ, ସେଥିରେ ପକାଲି ବଟା ମସଲା ଜିରାକେ। ତ ବଟା ମସଲା ପକେଇ, ତ ମୁଇଁ ଇହାଦେ ଦହି 2 ଚାମୁଚ୍ ଦେଇଛେଁ। ଦହି ଦେଲେ ବି ଭଲ୍ ଲାଗ୍ସି। ଯଦି ଆପଣମାନେ ଦହିକେ ଅପସନାଲ୍ କରବେ, ତାହେଲେ ଆପଣ ମହି ମାନେ ବି ଦେଇପାରବେ, ମହି। ତ ଇହାଦେ ମୁଇଁ ଦହି 2 ଚାମୁଚ୍ ଦେଲି। ଦହି ଦେଲେ ବି ଖଟା ଲାଗ୍ସି, ଭଲ୍ ଲାଗ୍ସି। ଜରୁହା ଲୋକ୍ ବି ଖାଏବାର୍‌କେ ଉଠି ପଡ଼୍ସି ଲେଥା ତୁନ୍‌ର ନାଁ ଶୁନ୍ଲେ। ତ ମିର୍ଚା ଟିକେ ପକେଇଦେନି, ଲାଲ୍ ମିର୍ଚା। ତ ଇହାଦେ ପକାମା ବେସନ୍। ବେସନ୍‌କେ ଭଲ୍ ଭାବେ ଟିକେ ଗୁଲି ଦେଇଛେଁ, ଆର୍ 2-3 ଚାମଚ୍ ବେସନ୍‌କେ ବି ରୁକି ଦେଇଛେଁ। ତ ପକାଲା ନୁନ୍। ନୁନ୍ ଦେଇ ସାରଲା ପରେ ଭଲ୍ ଭାବେ ଟିକେ ଘାଣ୍ଟି ଦେମା। ତୁନ୍‌ଟା ତ ଦେଖବାର୍ କେତେ ସୁନ୍ଦର୍ ଦେଖାଯାଉଛେ। ଯଦି ଆପଣମାନେ ବି ମୋର୍ ଭିଡ଼ିଓଟା ଦେଖୁଥିବେ, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବାର୍ ବିଲକୁଲ୍ ବି ନାଇଁ ଭୁଲବେ। ଯଦି ସବସ୍କ୍ରାଇବ୍‌ଟେ କରବେ, ଆପଣମାନଙ୍କର ପାଖକେ ମୋର୍ ଭିଡ଼ିଓଟା ଜଲ୍ଦି କିନା ପହଞ୍ଚି ପାରବା। ତ ଲେଥା ତୁନ୍‌ଟା ତ ଆମର୍ ରେଡ଼ି। ଫେର୍ ଟିକେ ଲେଥା ତୁନ୍‌କେ ଟିକେ ଢାପି ଦେମା। ଢାପି ଦେଇ ସାରଲା ପରେ ଟିକେ ଅଡ଼େଇ ଦେମା। ଅଡ଼େଇ ଦେଇ ସାରଲା ପରେ ଦେଖୁନ୍, ତ ଇହାଦେ ମୁଇଁ ଲେଥା ତୁନ୍‌କେ ଟିକେ ପରଛି ଦେମି। ମିର୍ଚା ଦେଇଛେଁ, ସୁର୍ଷୋ ଦେଇଛେଁ, କିଛି ଭୃସୁଙ୍ଗ ପତ୍ର ବି ଦେଇଛେଁ। ଭୃସୁଙ୍ଗ ପତ୍ର ଦେଲେ ସେଣ୍ଟ ବି ବଢ଼ିଆ ଆଏସି, ବାସ୍ନା। ତ ଇହାଦେ ଆମେ ପରଝି ଦେମା। ପରଝି ଦେଇ ସାରଲା ପରେ ଲେଥା ତୁନ୍ ଆମର୍ କେତେ ସୁନ୍ଦର୍ ଦେଖାଯାଉଛେ ଦେଖୁନ୍। ନିଶ୍ଚିତ ଭାବରେ ଆପଣମାନେ ବି ଥରେ ଏନ୍ତା ହିଁ ଏକା କରବେ। ଲେଥା ତୁନ୍ ସମସ୍ତଙ୍କର ପସନ୍ଦ। ଲେଥା ତୁନ୍ କାହା କାହାକେ ପସନ୍ଦ, ମତେ କମେଣ୍ଟ ମାଧ୍ୟମରେ ଜଣାବେ।